ହ୍ୟାଲୋ ଗାଇସ୍, ଖରାର ପ୍ରଭାବ ଏତ୍କି ପଡ଼ିଛେ ଯେ କହେଲେ ନାଇଁ ସରେ। ଇ ସବୁ ଦେଖଲା ପରେ ଏନ୍ତା ଗୁଟେ ଇନସିଡେଣ୍ଟ ଏଛେନ୍ ମୋର୍ ସାଙ୍ଗେ ହେଲା, ମାନେ ଯେନ୍ତା କି ଛୋଟ୍ ଗାଈ ଛୁଆ ହେଲା କି କୁକୁର୍ ହେଲା କି ବିଲେଇ ହେଲା, ଇମାନେ କାଁ କରସନ୍, ଖରାରୁ ବଞ୍ଚବାର୍ ଲାଗି ବୋଲିକରି କାର୍‌ର ତଲେ ନିଜର ଆଶ୍ରୟ ନେଇ ଯାଏସନ୍। ସଡନଲି ଏଛେନ୍ ଗୁଟେ ମୁଇଁ ଭିଡିଓ ସେୟାର କରବି ଆପଣଙ୍କ ମାନଙ୍କୁ କି ସଡନଲି ଏଛେନ୍ କୁକୁର୍ ଗୁଟେ ଆମର ଅଫିସର ତଲେ କାର୍ ଗୁଟେ ରଖା ହେଇଥିଲା, ଆର୍ କାର୍‌ର ତଲେ ସେ ଶୁଇଥିଲା। ଟ୍ରାଏ କରବେ କାର୍ ଚଲାବାର ଆଗରୁ କାର୍‌ର ତଲେ ଟିକେ ଧ୍ୟାନ ଦେଇକରି ଦେଖବେ କି କେନ୍ସି ପଶୁ ପକ୍ଷୀ ତଲେ ନାଇଁ ଶୁଇ ତ। ବିଶ୍ୱାସ ନାଇଁ କରବେ, ସେ କାର୍ ଡ୍ରାଇଭର ନାଇଁ ଜାନି ପାରଲା ଆଉ ସଡନଲି ଗାଡ଼ି ଚଲେଇଦେଲା। ଆଉ ଗାଡ଼ି ଚଲାଲା ପରେ ସେ କୁକୁରଟା ଚକା ତଲେ ପଲେଇ ଆଇଲା। ନେ ଗୋଡ଼ ଛଟପଟେଇକରି ନେ କୁକୁରଟା ମରିଗଲା। ଆମର ଦ୍ୱାରା ଯେତ୍କି ହେବା ଆମେ ହେଲ୍ପ କର୍ମା, ପାନି ବାହାରେ ଦେମା, ତାକି ଚଢ଼େଇ ମାନେ ପିଇ ପାରବେ, ପଶୁ ପକ୍ଷୀ ମାନେ ଖରା ମାସେ କେହି ଶୋଷିଲା ନାଇଁ ରହୁନ୍, ସଭେ ପିଇ ପାରବେ। ଇଭେନ୍ ବି କାର୍ ଚଲାଲା ଆଗରୁ କେନ୍ସିନେ ଷ୍ଟାଣ୍ଡିଂ ପୋଜିସନରେ ଅଛେ ବେଲେ କାର୍‌ର ତଲେ ଟିକେ ଧ୍ୟାନ ଦେମା କି କେନ୍ସି କୁକୁର ୟା ବିଲେଇ ନାଇଁ ଶୁଇ ତ। ଆମର ଦ୍ୱାରା ଯେତ୍କି, ଭଗବାନ ତ ଆମେ ନୁହୁଁ, କିନ୍ତୁ ଆମର ଦ୍ୱାରା ଯେତ୍କି ହେବା ସେତ୍କି ତ କରିପାରମା। କାହାରିର୍ ଜୀବନ ବହୁତ ମୂଲ୍ୟବାନ ହେ ମୋର୍ ଭାଇ।